ପିଏମ୍ କିଷାନ ଯୋଜନା 22 ନମ୍ବର ଇନଷ୍ଟଲମେଣ୍ଟ ସରକାର ଯେତେବେଲେ ପଇସା ପଠାଲେ, କେତେଟା ଚାଷୀ ଭାଇମାନଙ୍କର ଆକାଉଣ୍ଟକେ ଆସିଛେ, ଆଉ କେତେଟା ଚାଷୀ ଭାଇମାନଙ୍କର ଆକାଉଣ୍ଟକେ ନାଇଁ ଆସବା। ଯଦି ଆପଣମାନେ ଏବେ ପତେ ଯଦି ପଇସା ନାଇଁ ପାଇବା ବୋଇଲେ ଏଇ ଭିଡ଼ିଓଟା ଆପଣମାନେ ଦେଖନ୍, ଯାର୍ ଦ୍ୱାରା କି ଆପଣମାନେ ଜାଣିପାରବେ। ଯଦି ଆପଣମାନେ ପଇସା ପାଇଛନ୍ ବୋଇଲେ ଆଜ୍ଞା ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। ଯେହେତୁ 22 ନମ୍ବର ଇନଷ୍ଟଲମେଣ୍ଟରେ ମୋଦି ସରକାର କାଏଁ କରିଛନ୍, ଆପଣମାନଙ୍କୁ ଯାହାକି 9 କୋଟି 32 ଲକ୍ଷ ଆମର ଚାଷୀ ଭାଇମାନକେ ଯାହାକି ପଇସାଟା ଟ୍ରାନ୍ସଫର କଲେ। ଆଉ ଯେନ୍ଟା କି ଗତକାଲି ଆମର ଆମେ କହୁଥିନୁ ଆପଣକେ 80% ଚାଷୀମାନକେ ଦିଆଯାଇଛେ ବୋଲି, ଆଉ ଯେନ୍ ରହିଥିଲେ ଆପଣଙ୍କର 20%, ସେ ଭିତରୁ କାଲି ରାତିରେ ଯାହା ଦେଖଲୁ ଯେ ଆଜ୍ଞା 90%, ମନେ ରଖ 90% ଆମର ଚାଷୀ ଭାଇମାନକେ ଯାହାକି ପଇସାଟା କାଲି ରାତି ଆସିଯାଇଛେ। ପ୍ରାୟତଃ 10ଟା ବଜା ଭିତରେ ସମସ୍ତ ଚାଷୀମାନଙ୍କର ପଇସାଟା କ୍ଲିୟର ହେଇଯାଇଛେ। ଆଉ ଯେନ୍ ଚାଷୀ ଭାଇମାନେ ଛାଡ଼ି ହେଇଛନ୍, ସେ ଚାଷୀ ଭାଇମାନେ ଆଜି ପଇସା ପାଇବେ। ତ ମନେ ରଖୁନ୍ ଆଜ୍ଞା, ଆପଣଙ୍କର ଯଦି ସବୁ କିଛି ଠିକ୍ ଅଛେ ବୋଇଲେ ନିହାତି ଭାବରେ ଆପଣଙ୍କର ପଇସା ଆସବା। ଆଉ ଯଦି ଆପଣଙ୍କର କିଛି, ମୁଇଁ ଯେନ୍ ଆଗରୁ ଯେନ୍ ଭିଡ଼ିଓ ମାନେ ପୋଷ୍ଟ କରିଥିଲି, ଯେନ୍ ଭିଡ଼ିଓରେ କି ଆପଣଙ୍କର ଏନ୍ତା ଏନ୍ତା ପ୍ରୋବ୍ଲେମ୍ ଅଛେ, ଆପଣ ସର୍ଟ ଆଉଟ୍ କରନ୍ ବୋଲିକରି, ଆଉ ସେ ସବୁ ସର୍ଟ ଆଉଟ୍ କରିଛନ୍ ବୋଇଲେ ନିହାତି ଭାବରେ ଆପଣମାନେ ପଇସା ପାଇବେ। ଆର୍ ଆପଣଙ୍କର କିଛି ଅସୁବିଧା ନାଇଁ ନା ବୋଇଲେ ଆପଣଙ୍କୁ କିଛି ଟେନସନ୍ ନେବାକେ ନାଇଁ ପଡ଼େ। ଯେହେତୁ ସରକାର ଯେତେବେଲେ ପଇସାଟା ପଠାସନ୍, କିଛି ବ୍ୟାଙ୍କ ଅଛେ, ଯେନ୍ ମାନେ ବ୍ୟାଙ୍କ ମାନେ କି ପଇସା ରିସିଭ୍ କରବାରେ ଟିକେ ଲେଟ୍ କରସନ୍। ଯେନ୍ତା କି ଦେଖମା ବୋଇଲେ ବହୁତ ସାରା ବ୍ୟାଙ୍କ ମାନେ ଅଛେ, ଆଉ ପଇସା ରିସିଭ୍ କରବାରେ ଫାଷ୍ଟ ହିସାବେ ବ୍ୟାଙ୍କ ଦେଖମା ବୋଇଲେ ଆପଣଙ୍କର Airtel payment bank, NSDL payment bank, ସୂର୍ଯ୍ୟ ଉଦୟ ସ୍ମଲ୍ ଫାଇନାନ୍ସ ବ୍ୟାଙ୍କ, ତାପରେ ଗଲା ଇଣ୍ଡସ୍ଇଣ୍ଡ ବ୍ୟାଙ୍କ, ଏନ୍ତା ଦେଖମା ବୋଇଲେ ବହୁତ ପ୍ରକାର ବ୍ୟାଙ୍କ ମାନେ ଅଛେ। ତାପରେ ଜିଓ ପେମେଣ୍ଟ ବ୍ୟାଙ୍କ, ଇ ସବୁ ବ୍ୟାଙ୍କ ମାନେ ଯେନ୍ଟା କି ପିଏମ୍ କିଷାନ ପଇସାଟା ବହୁତ ଜଲ୍ଦି ଫାଷ୍ଟ ରିସିଭ୍ କରସନ୍, ଯେନ୍ଟା କି ଘଣ୍ଟେ 2 ଘଣ୍ଟା ଆଗୁଆ। ଆର୍ ବାକି ବ୍ୟାଙ୍କ ମାନେ ରହୁଛନ୍, ସେ ବ୍ୟାଙ୍କ ମାନେ ବି ପଇସା ରିସିଭ୍ କରସନ୍, କିନ୍ତୁ ଘଣ୍ଟେ 2 ଘଣ୍ଟା ସେ ବ୍ୟାଙ୍କ ମାନକେ ଲେଟ୍ ଲାଗ୍ସି। ଆଉ କେତେଟା ବ୍ୟାଙ୍କ ମାନେ ଅଛେ, ଯେନ୍ ବ୍ୟାଙ୍କ ମାନକେ ବହୁତ ଦିନେ ବି, 2 ଦିନ ବି ଲେଟ୍ ଲାଗ୍ସି। ଏବେ ଯଦି ଆମେ ଆଲୋଚନା କର୍ମା ବୋଇଲେ ଆଜ୍ଞା, ଯେତେ ବି ଆମର ଗାଁ ଗହଲି ଲୋକମାନେ ବେଶୀ କରି ଗ୍ରାମୀଣ ବ୍ୟାଙ୍କରେ ବହୁତ ଖାତା ଖୋଲିଛନ୍। ତ ଗ୍ରାମୀଣ ବ୍ୟାଙ୍କର ଦେଖନ୍, ଗଲା ଥର ଯଦି ଆମେ ଦେଖମା ସୁଭଦ୍ରା ପଇସା 2 ଦିନ ଗଲା ପରେ ଆପଣକେ ପଇସା ମିଲଲା। ଆଉ ଯଦି ଆପଣମାନେ ଦେଖନ୍, ଇ ଯଦି ପିଏମ୍ କିଷାନ ଯୋଜନାର ଯେନ୍ ଆପଣମାନେ ପଇସାଟା ସରକାର ପଠେଇଛନ୍ ଆପଣକେ, ଆଜି ଆପଣକେ 10 ବଜା ଭିତରେ ପଇସା ଆସବାଟା ଆରମ୍ଭ ହେଇଯିବା। ଆଉ ସମସ୍ତେ ଆଜି ବି ନାଇଁ ପାନ୍, ବାକି ଯେନ୍ ରହୁଛନ୍ ବୋଇଲେ ଆପଣକେ ସୋମବାର ଦିନ 11 ବଜା ଭିତରେ ଆପଣମାନଙ୍କର ଆକାଉଣ୍ଟକେ ପଇସା ଆସବା ଆଜ୍ଞା। କାଁ ଯେ ନା ଆପଣଙ୍କର ଯେନ୍ ଗ୍ରାମୀଣ ବ୍ୟାଙ୍କ ଅଛେ, ଗ୍ରାମୀଣ ବ୍ୟାଙ୍କର ପ୍ରାୟତଃ ବହୁତ ଲେଟ୍ ହଉଛେ। ଯେହେତୁ ଗ୍ରାମୀଣ ବ୍ୟାଙ୍କରେ ସବୁ କିଛି ଚେଞ୍ଜ ହେଲା, ଏନ୍ତା କି ଦେଖୁନ୍ ବୋଇଲେ ଆପଣଙ୍କର ସଫ୍ଟୱେର୍ ଚେଞ୍ଜ ହେଲା, ତାପରେ ଆଇଏଫ୍ଏସସି କୋଡ଼୍ ଚେଞ୍ଜ ହେଲା, ଆଉ ଯେନ୍ ଆପଣଙ୍କର ରହୁଛେ, ଗ୍ରାମୀଣ ବ୍ୟାଙ୍କଟା ଯାହାକି ଏସବିଆଇର ଗୋଟେ ଶାଖା ହିସାବରେ ଥିଲା, ଆଉ ଏବେ ଯେନ୍ଟା କି ସରକାର ଏବେ ବ୍ୟାଙ୍କ ବାଲେ ସବୁ ଚେଞ୍ଜ ଚାଞ୍ଜ କରୁଛନ୍। ତ ସେଥିଲାଗି ଆପଣଙ୍କର ଗ୍ରାମୀଣ ବ୍ୟାଙ୍କରେ ଯଦି ଖାତା ଅଛେ ବୋଇଲେ ଆପଣକେ ଆଜି କେତେଟା ଚାଷୀ ପାଇବେ, ବାକି ଯେନ୍ ଚାଷୀମାନେ ଛାଡ଼ି ହେବେ ସେମାନେ 15 ତାରିଖ ଆମର ଗଲା ସୋମବାର ଦିନ ଆପଣମାନଙ୍କର 11 ବଜା ଭିତରେ ଆକାଉଣ୍ଟକେ ଆସବା। ଏଇ କଥା ଗୋଟେ ନିହାତି ଭାବରେ ମନେ ରଖିଥନ୍। କିନ୍ତୁ ମନେ ରଖନ୍, ବହୁତ ସାରା ଆମର ଚାଷୀ ଭାଇମାନେ ଅଛନ୍, ଯେନ୍ ଚାଷୀ ଭାଇମାନକେ ଏସଏମଏସ୍ ବି ନାଇଁ ଆସବା। ତ ସେଥିଲାଗି ଆପଣ କାଏଁ କରବେ, ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ବାଲାନ୍ସ ଆପଣମାନେ ଚେକ୍ କରିଦେବେ। ଯଦି ଆପଣମାନେ ଫୋନ୍ପେ ଖୋଲିଛନ୍ କିମ୍ବା ଆପଣ ନିୟରେଷ୍ଟ ଯେନ୍ ରହୁଛେ, ଆପଣ ଏପିଏସ୍ ସେଣ୍ଟର ରହୁଛେ, ଆଧାର ଏନେବଲ୍ଡ ପେମେଣ୍ଟ ସିଷ୍ଟମ୍, ଯେନ୍ଟା କି ଆପଣମାନେ ଫିଙ୍ଗରପ୍ରିଣ୍ଟ ମାଧ୍ୟମରେ ପଇସା ଚେକ୍ କରିପାରବେ କିମ୍ବା ଫ୍ୟାକ୍ସ ମାଧ୍ୟମରେ ବି ଆପଣମାନେ ଚେକ୍ କରିପାରବେ। ତ ସେଥିଲାଗି ଆପଣମାନେ ସେନେ ଚେକ୍ କଲେ ବି ଜଣା ପଡ଼ବା। ତ ପଇସା ଯଦି ଆପଣଙ୍କର ସବୁ କିଛି ଠିକ୍ ଅଛେ ବୋଇଲେ ଆପଣକେ କିଛି କରବାକେ ନାଇଁ ପଡ଼େ। ତ ମନେ ରଖୁନ୍ ଆଜ୍ଞା, ଆପଣମାନେ ଯେତେବେଲେ ସରକାର ତରଫରୁ ପଇସାଟା ଛଡ଼ା ଯାଉଛେ, ଆପଣଙ୍କର ବ୍ୟାଙ୍କ ଉପରେ ଡିପେଣ୍ଡ କଲା। ଆପଣ ବ୍ୟାଙ୍କରେ ଯଦି ସର୍ଭର ଯଦି ଠିକ୍ ଠାକ୍ ଅଛେ ବୋଇଲେ ନିହାତି ଭାବରେ ପଇସାଟା ଆସିପାରବା। ଆଜି ଦେଖୁନ୍, ଆଜି ବହୁତ ସାରା ଆଜ୍ଞା ମାନଙ୍କର ପଇସା ମାନେ ଆସବା। ତ କାଲି ଯେହେତୁ ପଇସା ମାନେ ଆସିଛେ, ଆପଣମାନେ ଭୁଲରେ ବି ଆଜି ପଇସା ପୁସି ଉଠା ଉଠି ନାଇଁ କରନ୍। ଯଦି ଆପଣମାନେ ଏପିଏସ୍ରେ ଯଦି ପଇସା ପୁସି ଆଜି ଯଦି ଉଠଉଛନ୍ ବୋଇଲେ ସର୍ଭର କ୍ରାସ୍ ହେବାଟା ସୁନିଶ୍ଚିତ। ଯେତ୍କି ବି ଆମର ସିଏସ୍ପି ସେଣ୍ଟର ଆଜ୍ଞା ମାନେ ଖୋଲିଛନ୍ କିମ୍ବା ଯେନ୍ ଆଜ୍ଞା ମାନେ ଏପିଏସ୍ ସେଣ୍ଟର ଖୋଲିଛନ୍, ସେମାନକେ ମୁଇଁ ଅନୁରୋଧ କରୁଛେଁ ଯେ ଆପଣମାନେ ଆଜି ପଇସା ଉଠାବାଟା ଟିକେ ବନ୍ଦ କରନ୍। ଯଦି ଆପଣମାନେ ପଇସା ଉଠାବେ ବୋଇଲେ ଦେଖୁନ୍, 10ଟା ପରେ ଏକା ପଇସା ଉଠାବେ, ଆଉ ସର୍ଭର ଥିଲା ବେଲକେ। ଆଉ ସର୍ଭର ନାଇଁ ଥିଲା ବେଲକେ ଯଦି ପଇସା ଉଠେଇ ଦେଉଛନ୍ ବୋଇଲେ ସର୍ଭର ଯାହାକି ଆପଣଙ୍କର ପଇସାଟା କ୍ରାସ୍ ହେବାଟା ସୁନିଶ୍ଚିତ। ତ ସେଥିଲାଗି ଆପଣମାନେ ଟିକେ ଯେକୌଣସି କାମ କଲେ ଟିକେ ଧୀରା ସୁସ୍ଥରେ କାମ କରବେ, ହଡ଼ବଡ଼ିରେ କୌଣସି କାମଟା ନିଷ୍ପତ୍ତି ନାଇଁ ନେବେ ଆପଣମାନେ। ଆମର ଓଡ଼ିଶା ହିସାବରେ ଯଦି ଆମେ କଥା ହେମୁ ବୋଇଲେ ଆଜ୍ଞା, ଆପଣକେ ଆମର ଓଡ଼ିଶାର 34 ଲକ୍ଷ ଉର୍ଦ୍ଧ୍ୱ ଚାଷୀ ଭାଇ ଭଉଣୀମାନଙ୍କୁ 22ତମ କିସ୍ତି 684 କୋଟି ଟଙ୍କା ଯେନ୍ଟାକି ସରକାର ତରଫରୁ ଟ୍ରାନ୍ସଫର କରାଯାଇଛେ। ଖାସ୍ କରି ଆମର ଓଡ଼ିଶାରେ ଦେଖମୁ ବୋଇଲେ 684 କୋଟି ଟଙ୍କା ଆମର ଚାଷୀ ଭାଇମାନେ ପଇସା ପାଇଛନ୍। ଆର୍ ତାର୍ ସଙ୍ଗେ ସଙ୍ଗେ ସେଣ୍ଟ୍ରାଲ ଲେବୁଲରେ ଯଦି ଆମେ ଦେଖମୁ, 9 କୋଟି 32 ଲକ୍ଷ ଚାଷୀ ଭାଇମାନେ ଯାହାକି ପଇସାଟା ପାଇଛନ୍। ଆଉ ମନେ ରଖନ୍, ଯେନ୍ ଚାଷୀ ଭାଇମାନେ ଲ୍ୟାଣ୍ଡ ସିଡ଼ିଂ ନୋ ଥିଲା, ଆଉ କାଲି ପରଦିନ ଯଦି ଆପଣମାନେ ଆକ୍ଟିଭ କରିଛନ୍ ବୋଇଲେ ଆପଣକେ 15-20 ଦିନ ଗଲା ପରେ ଆପଣକେ ଯାହାକି 20 ତାରିଖ, ମନେ ରଖନ୍ 20 ତାରିଖ ଦିନ ଆପଣମାନଙ୍କର ଆକାଉଣ୍ଟକେ ପଇସା ଆସବା। ଯେନ୍ ଚାଷୀ ଭାଇମାନଙ୍କର ଡିବିଟି ପ୍ରୋବ୍ଲେମ୍ ଥିଲା, କାଲି ପରଦିନ ଆପଣମାନେ ସର୍ଟ ଆଉଟ୍ କରିଛନ୍ କିମ୍ବା ଆପଣଙ୍କର KYC ଯଦି ନାଇଁ କରିଥେ, କାଲି ପରଦିନ ଯଦି KYC କରିଛନ୍ ବୋଇଲେ ଆପଣକେ 20 ତାରିଖ ଭିତରେ ଆପଣଙ୍କର ପଇସାଟା ଆସ୍ବା। ଆଉ କାଁ ଯେ ଅପଡେଟ୍ ହେବା ଲାଗି ମିନିମମ୍ ହଉଛେ PM କିଷାନର 15 ଦିନ ଲାଗ୍ସି ଆଜ୍ଞା। ଯଦି ଆପଣମାନେ 3-4 ଦିନ ତଲେ ଯଦି କରିଛନ୍ ବୋଇଲେ, ଆପଣଙ୍କର ସବୁ କିଛି ଅପଡେଟ୍ କରିଛନ୍ ବୋଇଲେ, ଆପଣକେ ଅପଡେଟ୍ ହେବା ଲାଗି ମିନିମମ୍ ପୋର୍ଟାଲରେ 15 ଦିନ ଟାଇମ୍ ଲାଗ୍ସି। ମନେ ରଖନ୍, 15 ଦିନ ଆପଣକେ ଟାଇମ୍ ଲାଗ୍ସି। 15 ଦିନ ଗଲା ପରେ ଯାହାକି ଅପଡେଟ୍ ହେଇଯାଏସି ଆଜ୍ଞା। ତ ଏଇଥର କାଁ ହେଇଛେ, ଆପଣକେ 20 ତାରିଖ ଭିତରେ ଆପଣକେ କମ୍ପଲସରି ପଇସାଟା ଆସିଯିବା। ତ ସେଥିଲାଗି ଆପଣମାନେ 20 ତାରିଖ ପତେ ଆପଣକେ ୱେଟ୍ କରବାକେ ପଡ଼ବା ଆଜ୍ଞା। ଆପଣଙ୍କର ପ୍ରଶ୍ନ ଉଠବା ଯେ ସରକାର ତ 13 ତାରିଖ ଦିନ ପଇସା ପଠାଲେ, ଆମେ ଆଉ କାଣା 20 ତାରିଖ ଜୁଗମା ବୋଲିକରି, ଏଇଟା ଗୋଟେ ସମ୍ଭବ କେଁ ବୋଲି? ହଁ ଆଜ୍ଞା, ଏଇଟା ହଉଛେ କେବଳ ସମ୍ଭବ। ଯଦି ଆପଣକେ ବିଶ୍ୱାସ ନାଇଁ ଲାଗୁଛେ ବୋଲେ, ମୋର୍ ଇ କଥାକେ ଆପଣମାନେ ଖାତା ଗୁଟକେ ଲେଖିଥନ୍ ଆଉ ରଖିଥନ୍, ତାପରେ ଆପଣମାନେ 20 ତାରିଖ ଦିନ ଆସଲା ପରେ ମତେ ଆପଣମାନେ କମେଣ୍ଟ ସେକ୍ସନରେ କମେଣ୍ଟ କରି କରି କହେବେ। କାଁ ଯେ ଯେତ୍କି ମୁଇଁ ମୋର୍ ପାଖେ ଡାଟା ରହୁଛେ, ସେ ଡାଟା ହିସାବରେ ମୁଇଁ ଆପଣକେ ଭିଡ଼ିଓଟା ପ୍ରଚାର କରୁଛେ। ଏନ୍ତା ନାଇଁ ସେ ଯେ ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଆମେ ଖୋଲି ଦେଇଛୁଁ ଆଉ ମନ୍ ଇଚ୍ଛା କଥା କହେମୁ ଆର୍ ଆପଣମାନେ ଶୁନବେ ବୋଲିକରି। ନାଇଁ ଆଜ୍ଞା, ହେ ସିଷ୍ଟମ୍ ନାଇଁ ହେଇପାରେ। ଯାହା ବି ଅପଡେଟ୍ଟା ଦେମା, ପୁରା ପରଫେକ୍ଟ ଅରିଜିନାଲ୍ କଣ୍ଟେଣ୍ଟ ହିଁ ଆପଣମାନଙ୍କୁ ପ୍ରୋଭାଇଡ଼ କରମୁ, ଆଉ ଯାହାଦ୍ୱାରା କି ଆପଣ ଏଇନର ବେନିଫିଟ୍ ପାଇପାରବେ ଆଉ ତାର୍ ସଙ୍ଗେ ଆପଣମାନେ ଉପକୃତ ହେଇପାରବେ ଆଜ୍ଞା। କେତେଟା ୟୁଟ୍ୟୁବରେ ବି ପ୍ରଚାର କରାଯାଉଛେ ଯେ ଆଜି ଯଦି ପଇସା ଯଦି ନାଇଁ ଉଠାଲେ ଆପଣଙ୍କର ପଇସାଟା ଉଡ଼ିଯିବା ବୋଲିକରି। ଇ କଥା ହଉଛେ ଆଜ୍ଞା ମିଛ୍, ଯୋଉ ବହୁତ ସାରା ୟୁଟ୍ୟୁବରେ ଆପଣକେ ଭ୍ରମିତ କରାଯାଉଛେ। କିନ୍ତୁ ଆପଣଙ୍କର ପଇସା ଯେତେବେଲେ ଆପଣକେ ଦରକାର କରୁଛେ, ସେ ଟାଇମ୍ରେ ହିଁ ଆପଣମାନେ ପଇସା ଉଠାହନ୍। ଆଉ ଯେନ୍ ଟାଇମ୍ରେ ଆପଣଙ୍କର ଦରକାର ନାଇଁନ ବୋଲେ, ସେ ଟାଇମ୍ରେ ଉଠାବା କୌଣସି ଆବଶ୍ୟକତା ନାଇଁନା। ବହୁତ ସାରା ଆମର ଗାଁ ଗହଲି ମନକେ ଅଛନ୍, କାଏଁ କରସନ୍ କି ପଇସା ପଡ଼ଲା ଧାପ ସାଙ୍ଗେ ସାଙ୍ଗେ ସେମାନେ ଯାଇକରି ଏବେ ଆପଣଙ୍କର ବ୍ୟାଙ୍କର ହଉ କିମ୍ବା ଯେନ୍ ରହୁଛେ CSC centre କିମ୍ବା ଯେନ୍ APS centre ରହୁଛେ, ସେନକେ ଯାଇକରି ସେମାନେ ପଇସା ପତର ଉଠାସନ୍। କିନ୍ତୁ ସେ ଚାଷୀ ଭାଇମାନକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଭୁଲରେ ବି ଉଠା ଉଠି ନାଇଁ କରନ୍। ଯେତେବେଲେ ଆପଣକେ ଦରକାର କରୁଛେ, ସେ ଟାଇମ୍ରେ କେବଳ ଆପଣମାନେ ପଇସା ଉଠାଉନ୍, ନାଇଁ ହେଲେ ଆପଣଙ୍କର କିଛି ଅସୁବିଧା ନାଇଁ ହୁଏ ଆଜ୍ଞା। ଆଉ ଏବେ ଦେଖୁନ୍, ଆପଣଙ୍କର ପଇସା ପଡ଼ିଛେ ବୋଲେ ଯାଇକରି ଉଠେଇଦେବେ, ନିଜେ ଖର୍ଚ୍ଚା କରିଦେବେ, ବେକାର ହେଇଯିବା। ଆପଣଙ୍କର ଜରୁରତ ଅଛେ ବୋଲେ ଉଠାଉନ୍, ଆଉ ଯେନ୍ ଚାଷୀମାନଙ୍କର ଦରକାର ନାଇଁ ଇଏ ଏବେ, ପରେ ବି ଦରକାର ବୋଲେ ବି ଆରାମସେ ଉଠେଇ ପାରବେ। ଯେହେତୁ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟରେ ଆସିଛେ, ଆପଣମାନକେ ଆଉ କିଛି କରବାକେ ନାଇଁ ପଡ଼େ ଆଜ୍ଞା। ପଇସା ଆଜି ନାଇଁ ହେଲେ କାଲକେ ବି ଆପଣମାନେ ଉଠେଇ ପାରବେ। ଆଉ ଇନର୍ ଲାଗି ମୁଇଁ ପଇସା ନାଇଁ ଉଠାଲା ପରେ ମୋର୍ ଅସୁବିଧା ହେବା ବୋଲି ଯେନ୍ କହୁଛନ୍ ବହୁତ ସାରା ୟୁଟ୍ୟୁବର ମାନକେ, ତ ଇ ଜିନିଷ୍ ମାନକେ ଆପଣମାନେ ଟିକେ ଧ୍ୟାନ ଦିଅନ୍, ଆଉ ଇନ ଇ ଚକରରେ ବି ନାଇଁ ପଡ଼ନ୍ ଆଜ୍ଞା। ତ ଆଶା କରୁଛେଁ ଆଜ୍ଞା ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ପହଲା କରି ଦେଖୁଛନ୍ ବୋଲେ ଆମର କମେଣ୍ଟ ସେକ୍ସନରେ ଜନାବେ, ଆଉ ଇ ଭିଡ଼ିଓକେ ସମସ୍ତ ଚାଷୀ ଭାଇମାନକେ ସେୟାର କରିଦେବେ। କିନ୍ତୁ ମନେ ରଖନ୍, ଆଲଫା ବିଟା ହିସାବରେ ଯେତେ ବି ଆମର ଚାଷୀମାନକେ ପଇସାଟା ଦିଆଯାଉଛେ, ତ ଟିକେ ଲେଟ୍ ହେସି ଆଜ୍ଞା। ଯେହେତୁ ସରକାର ଯେତେବେଲେ ପଇସାଟା ଟ୍ରାନ୍ସଫର କରୁଛନ୍, ସର୍ଭର ସବୁବେଲେ କାମ ନାଇଁ କରେ, ସର୍ଭର କ୍ରାସ୍ ହେସି ଆଜ୍ଞା। ଇ କଥା ଗୋଟେ ମନେ ରଖିଥନ୍। ଯେତେବେଲେ ଗୁଟେ ଆପଣ ମନେ ରଖନ୍, ଯେତେବେଲେ ଆପଣମାନେ ଅଧିକ ଲୋକ୍ ଯିବେ, ଗୁଟେ ବାହାଘର ଭୋଜିରେ ଯାଉଛନ୍, ଅଧିକ ଲୋକ୍ ଯିବେ, ଅଧିକ ଲୋକ୍ ଗଲା ପରେ ଆଜ୍ଞା ଦେଖନ୍ କେତେବେଲେ ଶାଗ୍ ସର୍ଟ ହେବା, କେତେବେଲେ ଭାତ୍ ସର୍ଟ ହେସି। ଠିକ୍ ସେ ଭଳିଆ ବି ସରକାର ଯେତେବେଲେ ପଇସାଟା ଟ୍ରାନ୍ସଫର କରୁଛନ୍, ଆଧାର ସିଷ୍ଟମର ବେସ୍ରେ ଆପଣକେ ପଇସାଟା ଦିଆଯାଉଛେ। ତ ସେଥିଲାଗି ଆପଣଙ୍କର ଆଧାର ବେସ୍ର ସର୍ଭର ଟିକେ ଇସ୍ୟୁ ରହିଯାଏସି, ଯାର୍ ଦ୍ୱାରା କି ଆପଣମାନଙ୍କର ଆକାଉଣ୍ଟକେ ଆସବାରେ ଟିକେ ଲେଟ୍ ହେସି ଆଜ୍ଞା। ତ ଇ ଯେନ୍ ସର୍ଭରଟା କାମ କରସି NPCI ତରଫରୁ, NPCI ତରଫରୁ ଯେତେବେଲେ କାମ କରସି ଆଜ୍ଞା, ଏବେ ଆପଣମାନେ ପୋର୍ଟାଲ ଯଦି ଚେକ୍ କରୁଛନ୍, ଆପଣ PM କିଷାନ ଅଫିସିଆଲି ୱେବସାଇଟ୍ ଯଦି ଚେକ୍ କରୁଛନ୍, PM କିଷାନ ଅଫିସିଆଲି ୱେବସାଇଟ୍ ବି ଏବେ ଭଲ୍ ଭାବରେ କାମ ନାଇଁ କରେ, ଯେହେତୁ ପୋର୍ଟାଲଟା ଏବେ 2 ଦିନ ଗଲା ପରେ ଅପଡେଟ୍ ହେବା। ତ ସେଥିଲାଗି ସରକାର ଯେତେବେଲେ କାଲି ପଇସାଟା ପଠେଇଛନ୍, ତ ସେଥିଲାଗି ଆଜ୍ଞା ଆପଣଙ୍କର ଯେନ୍ଟାକି ଚେକ୍ କଲା ବେଲେ ବହୁତ ପ୍ରକାର ଆପଣଙ୍କ ଅସୁବିଧା ହେବା। ତ ଇନର୍ ଲାଗି ଆପଣ କିଛି ଟେନସନ୍ ନେବାନି ନା, ଆପଣମାନେ ମୋବାଇଲ ଆପ୍ ଜରିଆରେ ବି ଚେକ୍ କରିପାରବେ। କିନ୍ତୁ ମୋବାଇଲ ଆପ୍ ଜରିଆରେ ଏବେ ଯାହାକି ଆଜି ଯେନ୍ଟାକି ବନ୍ଦ କରିଦିଆଯାଇଛେ, କାଏଁଥି ଲାଗି ନା ଯେହେତୁ ଏବେ ସଫ୍ଟୱେରଟା ଅପଡେଟ୍ ଚାଲିଛେ। ତ ସେଥିଲାଗି ଆପଣଙ୍କୁ କିଛି କରବାର୍ ନାଇଁ ପଡ଼େ। ଆପଣଙ୍କର ସବୁ କିଛି ଠିକ୍ ଅଛେ ବୋଲେ ଆଜ୍ଞା, ଆପଣମାନେ ଧୈର୍ଯ୍ୟ ଧରନ୍, ଆପଣଙ୍କର କମ୍ପଲସରି ପଇସାଟା ଆସବା, କିମ୍ବା ଆପଣମାନେ ଗ୍ରାମୀଣ ବ୍ୟାଙ୍କରେ ଖାତା ଖୋଲିଛନ୍ ବୋଲେ ଆଜି 11ଟା ଭିତରେ ପଇସା ଆସବାଟା ଆରମ୍ଭ ହେଇଯିବା। ଆଉ ଯେନ୍ ଚାଷୀମାନେ ଛାଡ଼ି ହେବେ, ସେମାନେ ସୋମବାର ଦିନେ ଆପଣଙ୍କର ଆକାଉଣ୍ଟରେ ପଇସାଟା ଆସିଯିବା। ଇ କଥା ଗୋଟେ ନିହାତି ଭାବରେ ମନେ ରଖିଥନ୍। ଆଉ ଇଆଡ଼େ ସିଆଡ଼େ ଆପଣମାନେ ଅଲଗା ୟୁଟ୍ୟୁବ୍ ଚକରରେ ପଡ଼ବେ, ଆପଣ କିଛି ବି ବେନିଫିଟ୍ ନାଇଁ ପାନ୍। ଇ କଥା ଗୋଟେ ମୁଇଁ ଆପଣକେ ସାଫ ସାଫ କହିଦଉଛେ ଆଜ୍ଞା।